ବେଶୀ ଦିନ ଧରି କୁମୁଡାଗୁଡାର ଜଙ୍ଗଲ ତି ଗୋଟେ ବିଲେଇ ରେଲା ସାନ୍ଟା ଗୁମ୍ଫା ଲଗେ, କାରଣ ତାର ପିଲା ଆରି ତାର ଅଣ୍ଡ୍ରା ମରି ଯାଇ ରେଲା। ବିଲେଇ ତାର ଦୁଃଖ ସୁଖ ବୁଝିକି ପାସରି ଦେଲା ଆରି ଜଙ୍ଗଲ ଲଗେ ଯାଇକିନା ଛୋଟ ମୋଟ ପକ୍ଷୀ ପୁଗା ଦେଖିକିନା, କୁକୁଡ଼ା ଛେଉଡ଼ା ଦେଖିକିନା ସେ ତାର ପେଟ ପୋଷତେ ଗଲା। ଏମିତି ଯାଉ ଯାଉ ଗୋଟେ ଦିନ ବଡ଼ ଜଙ୍ଗଲ ଲଗେ ଯାଇତେ ରେଲା, ହେଲେ ସେ ଦିନ ତାର କିଛି ମିଶା ନାଇଁ ମିଲେ। ତାରି ଖଣ୍ଡେ ଭିତରେ ଯାଉ ଯାଉ ଗୋଟେ ବୁଡ଼ା ଲଗେ କୁକୁଡ଼ା ଗୋଟେ ଦୁଇଟା ଅଣ୍ଡା ଦେଇଦେଲା। ଭାବିଲିନି ଅଣ୍ଡା ଦୁଇଟା କୋନ୍ କୁକୁଡ଼ାଟା ହେଇରେସି, ହେଲେ ମତେ ତ ଅଣ୍ଡା ଖାଇବା ଭଲ ନାଇଁ ଲାଗେ, ମତେ ମାଉସ ଖାଇବା ଭଲ ଲାଗୁସି। ହେଲେ ଏ ଭିତରୁ ଗୋଟେ ଅଣ୍ଡାକେ ନେଇଯିବି, ଗୋଟେ ଖାଇଦେବି, ଆରି ଗୋଟେ ଅଣ୍ଡା ରେସି ଜଲଦି ବେଲେ ମାଇ ତାର ଫୁଟାଇ ରେସି, କୁକୁଡ଼ା ହେଇରେସି, ପଛେ ମୁଇଁ ମାଉସ ଆକେ ଖାଇଦେବି। ସେମିତି କହି କହି ବିଲେଇ ଅଣ୍ଡା ଧରଲା, ତାର ଗୁଡ଼ା ଲଗେ ଉଠିଗଲା। ତାର ପଛେ ସାଇଡ୍ ବେଲେ ତାର ନାତନୀ ଆସତେ ରେଲା, ତାର ମାଉସ ଧରିକିନା। ଆଇ, ମୁଇଁ ତୋ ମାଉସ ଆନିଦେଲି, ତୋ ମାଉସ ଖାଇବା ଭଲ ଲାଗୁସି ତ, ଏତେ ନେ ମାଉସ ଖା। ବିଲେଇ ଅଣ୍ଡାକେ ଛାଡ଼ିକିନା ମାଉସକେ ଖାଇଦେଲା। ଅଣ୍ଡା ଗୋଟେ କନ୍ ପାଲିକେ ରହିଗଲା। ଆଇ, ତୁଇ ଗୋଟେ ଲୋକ କାଁ ଇତିରେ ବସ ମୋର୍ ସାଙ୍ଗେ ଆମର ଘରେ? ଆରେ, ତୁଇ ଗୋଟେ ଲୋକ କେନ୍ତା କରି? ତୁଇ ତ ସବୁଦିନ ଏମିତି ଆଇଲୁସ୍ନି, ଦେଖିଲୁସ୍ନି, ଗଲୁସ୍ନି। ହେଲେ ମକେ କୁମୁଡାଗୁଡା ଡଙ୍ଗର ଛାଡ଼ି ଯିବାରେ କୁନି ମକେ ଯିବା ଭଲ ନାଇଁ ଲାଗେ। ତୁଇ ଉଠି ଯା। ବିଲେଇ ତାର ଘରେ ଉଠିଗଲା, ବିଲେଇ ଖାଇଲାନି। ଖାଦ ଖାଦି ବୋଲି ଖାଇକିନା ଶୋଇଦେଲା ଆରାମସେ। ସେ ଆନଲା କୁକୁଡ଼ା ଅଣ୍ଡାକେ ପୁରାପୁରି ଭୁଲିଗଲା। ହେଲେ କୁକୁଡ଼ା ଆସି ଦେଖତେ ରହିଲା, ଦୁଇଟା ଅଣ୍ଡା ଲଗନୁ ଗୋଟେ ଅଣ୍ଡା ଅଛେ। କୁକୁଡ଼ା ବେଶୀ କଷ୍ଟ ଲାଗଲା। କୁକୁଡ଼ା ଅଲପ କାନ୍ଦଲା ତାର ପଛେ। ସେ ତାର ଗୋଟେ ଅଣ୍ଡାର ବେଶୀ ଯତ୍ନ ନେଲା। ସେ ଗୋଟେ ସେ ବିଲେଇ ସେ ଅଣ୍ଡାକେ ଦେଖିଲା, ଅଣ୍ଡା ଫୁଟିକିନା ଗୋଟେ କୁକୁଡ଼ା ବାହାରି ପଡିଲା ସେ। ହେଲେ କୁକୁଡ଼ାଟିଏ ସେ ବିଲେଇକେ ଦେଖି ସେ ମା ବୋଲି ଭାବିଲା। ତାପରେ କହିଲା, "ମା, ମା।" କୁକୁଡ଼ାର ମାଟା ଶୁଣି ବିଲେଇକେ ତାର ପିଲା କଥା ମନେ ପଡ଼ିଗଲା। କେତେ ବରଷ ଆଗେ ବିଲେଇର ପିଲା ଆରି ତାର ଅଣ୍ଡା ଜଳି ଲଗେ ବୁଡ଼ି ମରି ଯାଇଗଲା। ଯେତ୍କି ବେଲେ କୁକୁଡ଼ାର ମାଟା ଶୁଣଲା ରେ କୁକୁଡ଼ାକେ ତାର କୋଳେ ନେଲା। ବିଲେଇର ମାଇଣ୍ଡ ଚେଞ୍ଜ ହେଇଗଲା। ବିଲେଇ କହିଲା, "ଏ ତ ମକେ ମା ଡାକଲାନି, ଆଜ୍ ତମେ ମୋର ନିଜର ପିଲା" ବୋଲି କହିଲା। ଆର୍ ତାକେ ଧରିକିନା ଶୋଇଲା। କୁକୁଡ଼ାକେ ବେଶୀ ଭଲ ପାଇଥିଲା। ଆର୍ ତାକେ ଖାଇବାଟା ମନ ଯାଇକିନା ବାହାରେ ଠାନୁ ଆନି ଦେଇଥିଲା। ଏମିତି କେତେକ ଦିନ ଚାଲିଗଲା ଦୁଃଖେ ସୁଖେ। ସେ ଉଠିଗଲା। ସେତ୍କି ବେଳେ ତାର ନାତୁଣୀ ପଳେଇ ଆସିଲା ତାର ଘରେ। ସେ ଦେଖି କାବା ହେଇଗଲା। ଇତି କାଇଟା ଆଜି କୁକୁଡ଼ାଟିଏ ଗୋଟେ ଅଛେ, ଆଇ ବଢ଼ିଆ କୁକୁଡ଼ା ଗୋଟେ ମିଲେଇ ଆନଲା ସେ। ହେଲେ ସେ ଆଇବା ଭିତରେ କୁକୁଡ଼ା ମୁଇଁ ମାରି ଦେଇଦେବି। ଆଇ ଆସିଲା ବେଲେ ମତେ ଦେଖିକିନା ସଦା ବଢ଼ିଆ କାମ କଲା ସେ ବୋଲିକିନା କହିସି ବୋଲି। ତାକେ ଯିବେ ମାରିଦେବେ ଏବେ। ସେତ୍କି ବେଳେ ତାର ଆଇ ଆଇଲା, କହିଲା, "ଏ କେନ୍ତା କରୁସ୍ନି, ତାକେ ମାର ନାଇଁ, ମାର ନାଇଁ।" ଆରେ ଥେପ୍ ଥେପ୍, ତୁଇ ଏଟା କାଁ କରତେ ରେଲୁସ୍? ତାକେ ମାର ନାଇଁ, ସେ ମୋର୍ ପିଲା। ଭାଇ, ଆଜି ତୁଇ ଗୋଟେ କୁକୁଡ଼ା ଛୁଆ ଶିକାର କରି ଆନଲୁସ୍, ସେ ମୁଇଁ ବେଶୀ ଖୁସି ରେଲି ଆରି ତାକେ ମାରିଦେବି ବୋଲି ଭାବତେ ରେଲି। ଅଣ୍ଡ୍ରା ଚଣ୍ଡୀ, ଇ କୁକୁଡ଼ାକେ ମାରବାର୍ ଥି ମନେ ନାଇଁ ଧରେ, ହେଲା କି? ତାକେ ମୁଇଁ ନିଜର ପିଲା ଠାନୁ ମିଶା ଅଧିକ ଭଲ ପାଇଲିନି। ଆଇ, ତୁଇ ବାଇଡ଼ି ହେଲୁସ୍ କି? କୁକୁଡ଼ାଟିଏ ଆନି କରି ତୁଇ ମୋର୍ ନିଜର ପିଲା ବୋଲି କହିଲୁସ୍ନି। ଆମର୍ ପରିବାରର ଲୋକ୍ ଯଦି ଜାନବା ବୋଲେ ଆମକୁ କାଇଁ ବୋଲି କହେବେ? ତୋକେ ଆଗ ହିନସ୍ତା କରବେ। ବାଇଡ଼ି ହେଲା କୁକୁଡ଼ା ଗୋଟେ ରଗଲା ବୋଲିକିନା ତୋକେ ମାରିଦେବେ, ସରାସରି କୁକୁଡ଼ାଟିଏ ଖାଇବେ। ତାର ପଛେ କାବା କାବା ଦେଖବେ। ଆରେ ଗୋଟେ ଥର ଯଦି ଏ କଥା କହିବୁ, ମୁଇଁ ଭାସରି ଯିବି ଯେ ତୁଇ ମୋର୍ ନାତୁଣୀ ବୋଲିକିନା, ହେଲା କି? ବେଗି ତୁଇ ଘର୍ ଠାନୁ ଉଠି ଯା, ଯା। ସେମିତି କଥା ଶୁଣି ବିଲେଇ ଘର୍ ଠାନୁ ଉଠି ଗଲାନି। ବିଲେଇ କୁକୁଡ଼ା ବେଶୀ ଯତ୍ନ ନେତେ ରେଲା। ହେଲେ ବେଶୀ ଦିନ, 3-4 ମାସ ହେଇଗଲା, ବିଲେଇକେ ଜର ହେଇଗଲା। ସେଥିପାଇଁ କୁକୁଡ଼ା ବେଶୀ ଟେନସନ୍ ହେଇଗଲା। ମୋର୍ ଯଦି କାଇଟା ହେଇଯାଇସି ବୋଲେ, କୁକୁଡ଼ାଟିର ଯତ୍ନ କେ କରବା ଏବେ? କୁକୁଡ଼ାଟିଏ ଆମର୍ ପରିବାର ଲୋକ ସବୁ ଲୋକ ମିଶିକିନା ଖାଇଦେବା। ମୁଇଁ ଗୋଟେ କାମ କରବି, ତାକେ ତାର ଆଗର ମା ଲଗେ ଛାଡ଼ିଦେବି। କୁକୁଡ଼ା, ତୁଇ ଆଜି ଠାନୁ ମୋର୍ ଲଗେ ନାଇଁ ରହନି। ମୁଇଁ ତୋକେ ତୋର ଆଗର ମା ଲଗେ ନେଇଦେବି। ନାଇଁ ବୋଲେ ତୋକେ ଆମର୍ ବିଲେଇ ସମାଜ ଲୋକ ଖାଇଦେବାଇ। ତାର କୁକୁଡ଼ା, ତୁଇ ତୋକେ ନେଇଦେବି। ଏମିତି କଥା ଶୁଣି ବିଲେଇ, ନାଇଁ ମା, ମୁଇଁ ତୋକେ ଛାଡ଼ି କରି କେନେ ନାଇଁ ଯାଇ। ବିଲେଇ କହେଲା, ନାଇଁ, ତୋକେ ଯିବାକେ ପଡ଼ସି ଏକା ବୋଲିକିନା କହେଲା। ହେଲେ ମିଶା କୁକୁଡ଼ା ନାଇଁ ଯାଇତେ ହେଲା। ବିଲେଇ ତାକେ ବାଧ୍ୟ କଲା। ସେନ୍ତି କହେଲା କିନି କୁକୁଡ଼ା ତାର୍ ପିଠି ଲଗେ ବସି ନେଲା। ଏନ୍ତି ଯାଉ ଯାଉ କୁକୁଡ଼ାକେ ତାର୍ ମା ଲଗେ ଦେଖା ହେଇଥିଲା। ତାରପରେ ସରି ଭଉଣୀ, ମୁଇଁ ତମର ଅଣ୍ଡାକେ ନେଇ ଯାଇକରି ଇଟା ତମର ପିଲା, ତମେ ଆଜି ଠାନୁ ଆକ ରଖାବେ, ମୋର୍ ଦେହ ଭଲ୍ ନାଇଁ, ମୁଇଁ କେଡ଼େ ବେଲେ ମରିଯିବି, ଆମର୍ ବିଲାଇ ପରିବାର ସବୁ ଲୋକ୍ ଆକେ ଖାଇଦେବା। ଏନ୍ତି କହିକିନା ତାକେ ସେଠି ଛାଡ଼ବାର୍ ପାଇଁ ଉଠି ଯାଇଗଲା। ହେଲେ କୁକୁଡ଼ା ନାଇଁ ନାଇଁ ବୋଲି କହିଥିଲା। ନାଇଁ ମା, ମୁଇଁ ତୋକେ ଛାଡ଼ିକିନା ନାଇଁ ରହି, ତୋର୍ ସଙ୍ଗେ ଆଇବି ବୋଲିକିନା କହିଲା। ବିଲେଇ ତାର ବାଧ୍ୟ କରି ଛାଡ଼ି ଦେଇ ଉଠିଗଲା। ବିଲେଇର ଏତ୍କି ଭଲ୍ ପାଇବାଟା ଦେଖିକିନା କୁକୁଡ଼ା ଆଶ୍ଚର୍ଯ୍ୟ ହେଇଗଲା। କହିଲା, ହେ ଭଗବାନ, ତମକେ ଧନ୍ୟବାଦ, ଆଜି ମୋର୍ କୁକୁଡ଼ାଟିକେ ମୋର୍ ଲଗେ ଫେରେଇ ଦେଲା ସେ। ସେ କଥା ଶୁଣି ଭାବିଲା ଆରି କୁକୁଡ଼ା ବେଶୀ ଖୁସି ହେଇଗଲା। ତାପରେ କୁକୁଡ଼ାଟିଏ କହିଲା, ମାମା, ମୋକେ ମୋର୍ ବିଲେଇ ମା ଲଗେ ନେଇଦେ। କୁକୁଡ଼ା ମାଇ କହିଲା, ହଁ, ରହ ରେ ବାପା, ତୋକେ ନେଇଦେବି। ତାର୍ ପର ଦିନେ ପୁନି କୁକୁଡ଼ା କହିଲା, ତାର୍ ବିଲେଇ ମା ଲଗେ ନେଇଦେ ବୋଲିକିନା। କୁକୁଡ଼ା ମାଇ ବି ସେ ହଁ ବୋଲି ତାର୍ ବିଲେଇ ମା ଲଗେ ନେଇଦେଲା। ତାରପରେ କୁମୁଡ଼ା ବୁଡ଼ା ଗଲାଇନି। ଯାଉ ଯାଉ କୁମୁଡ଼ା ବୁଡ଼ା ଖେଟି ଗଲା। ହେଲେ ବିଲେଇ ବେଶୀ ସିରିୟସ୍ ଲାଗୁଛେ, ତାର୍ ନାତୁଣୀ ଆସିକିନା ତାର୍ ଗୋଡ଼ ହାତ ପିଚକି ଦେତେ ରହେଲା। ବିଲେଇ କୁକୁଡ଼ାକେ ଦେଖି ବେଶୀ କାନ୍ଦତେ ରହେଲା। କହିଲା, କୁକୁଡ଼ା, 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 ତମେ ମାନେ ଏଠି କାହିଁକି ନାଇଁ ଆଇଲା? ତମକେ ଆମର ବିଲେଇ ପରିବାର ଦେଖିଲେ ବୋଲେ ଖାଇଦେବେ। ବେଗିନା ଉଠି ଯା ତମେ। ବେଗିନା ଯା ତମେ ମାନେ। ହଁ କୁକୁଡ଼ା, ତମେ ମାନେ ବେଗିନା ଯା। ଆମର ବିଲେଇ ପରିବାର ଆଇଲେ ବୋଲେ ତମକେ ଖାଇଦେବେ। ବେଗିନା ଯା। ମୋର I last ସମୟ ପଳେଇ ଆଇଲା, ମୋର I switch off ହେଇଯିବେ। ଆରି ବିଲେଇ ମାନେ ଆଇଲେ ବୋଲେ ଖାଇଦେବେ ତମକେ। କୁକୁଡ଼ା କହିଲା, ଯା କୁକୁଡ଼ା, ତୁଇ ଆଜି ଠାନୁ ଗୋଟେ ନୂଆ ଜୀବନ ଷ୍ଟାର୍ଟ କର, ମୁଇଁ ତ ମରି ଯିବି ବୋଲି ବିଲେଇ ଡାଇରେକ୍ଟ ସୁଇଚ୍ ଅଫ୍। କୁକୁଡ଼ା ସିଆଡ଼େ ତାର ପିଲା ଧରି ଉଠିଗଲା। ଏତ୍କି ଠାନୁ ଆମର କାହାଣୀ।